ଆଜି ଇ ଜାଗା ଦେଖିକରି ତ ତୁମର ମନ ବି ଶାନ୍ତି ହେଇଯିବା। ଚାଲ ଦେଖମା ଇନର ମାହୋଲର ଭକ୍ତି କେନ୍ତା ହଉଛେ ଯେ। Hi everyone, welcome back to my mini vlog. Let's go. ଆଉ ଇଟା ଆମେ ଯାଉଛୁଁ ମନ୍ଦିର୍। ଏତେ ବର୍ଷା ହଉଛେ ଯେ ବାଟେ ଭିଜି କରି ଯିବାର ବି ଅଲଗ୍ ସା ଖୁସି ମିଲୁଛେ। ଆଉ ସବେ ମିଶି କରି ଯାଉଛୁଁ ବୋଲେ ତ ଆହୁରି ବେଶୀ ଖୁସି ଲାଗୁଛେ। ଆଉ ଏନ୍ତା ବାଟେ ଦୁକାନ ଗୁଟେ ଥିଲା ବୋଲେ ଇନେ ଟିକେ ଆମେ ୱେଟ୍ କରି ପକାନୁ। ବେଶୀ ବର୍ଷା ହେଲା ବୋଲେ କାଁ କରବ, ଖୁସିନୁ ବି ଟିକେ ଦୁଃଖ ହେଇଗଲା ଆରୁ। ଆଉ ବର୍ଷା ଛାଡ଼ବାର୍ ନାଁ ନି ନେଲା ବୋଲେ ଆମେ ତ ବାଧ୍ୟ ହେଇକରି ବର୍ଷାନେ ଏଖା ଭିଜି ଭିଜି ଯିବାକେ ପଡ଼ଲା। ତ ଚାଲନୁ ମନ୍ଦିର୍ ଆର୍ କାଣା। ଫିଲହାଲ ଆମେ ପହଞ୍ଚି ଗନୁ ମନ୍ଦିର୍କେ। ମନ୍ଦିରର ନଲକୁଆ ଥିଲା ବୋଲେ ହେନେ ଗୋଡ଼ ହାତ ଟିକେ ଧୁଇ ହେଇ ପକାନୁ ଆଉ ଆସ୍ନୁ। ଆଉ ପୂଜାର ବି ଆରମ୍ଭ କରି ଦଉଛୁଁ। ନନ୍ଦୀ ପୂଜା ଆଗେ କରମୁ, ତାପରେ ହେତ୍କେ ମହାଦେବର ପୂଜା କରମୁ। ଆଜି ଇ ଛୁଟିଆ ଜାଗାନେ ଭକ୍ତିର ମାହୋଲ ଦେଖିକରି ମନଟା ସତେ ପୁରା ଶାନ୍ତି ମିଲିଗଲା। ଆଉ ଏନ୍ତେ ଚାଲିଛେ ଭଗବାନଙ୍କ ଭୋଗ ରନ୍ଧା। ଆଉ ମନ୍ଦିରେ ଆମେ ଆଜି ଭୋଗ ଦଉଛୁଁ ବୋଲେ ଇନେ ବାପା ରାନ୍ଧା ରୁନ୍ଧି କରୁଛତ୍। ରାନ୍ଧି ରୁନ୍ଧା ସାରଲା ବାଦ ଭଗବାନକେ ଭୋଗ ଲଗାଲି, ତାପରେ ହେତ୍କେ ଆମେ ବି ଖେଇ ପକାନୁ। ତ ଇଟା ବାପା ଭାତ ଦଉଛତ୍, ଦେଖି ପାରୁଥିବେ। ତ ଭିଡିଓଟା ଏତ୍କି ନା ଥିଲା, ନେକ୍ସଟ ଭିଡିଓରେ ଦେଖା ହେମା। Bye bye.